ଦେବେ। Hello guys, welcome back to my YouTube channel Rahul Vlogs. Rahul ଭ୍ଲଗ୍ସକେ ଆପଣମାନକେ ସ୍ୱାଗତ। ଦେଖ, ଇଆଡ଼େ କୋବି ଚାଷ କରାହେଇଛେ, ଆର୍ କେତେ ଦିନ ବେଲେ କୋବି ହେଇଯିବା। ଆର୍ ଦେଖି ପାରୁଥିବ, ଆମର ସିଧା ସିଧା ମେକା ଚାଷ କରାହେଇଛେ, ମେକା ବି ହେଇଯିବା କିଛି ଦିନ ପରେ। ଆରୁ ନୂଆ ନୂଆ ସାଙ୍ଗ ଫ୍ରେଣ୍ଡ ମାନେ ଅଛନ୍ ବେଲେ ଆମର ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କରି ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ ଆର୍ ବେଲ୍ ଆଇକନ୍କେ ଦବେଇ କରି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅ, ଯେନ୍ତା କି ମୁଇଁ ନୂଆ ଭିଡ଼ିଓ ଅପଲୋଡ଼ କରିମି, ସବୁଠାନୁ ଫାଷ୍ଟ ତୁମର ମାନଙ୍କରକେ ପହଞ୍ଚି ପାରବା। ଏବେ ମୁଇଁ ଦେଖଉଛେଁ ତୁମକୁ ଆମର ଇନ କେନ୍ତା ମେକା ଚାଷ କରାହେଇଛେ। ଦେଖ, ଇନ ମେକା ଚାଷ କରାହେଇଛେ, ଆର୍ କେତେ ଦିନ ପରେ ମେକା ହେଇଯିବା। ଏଟା ଆମର କମ୍ପାନୀର ଗେଟ୍। ଏଟା ଆମର ଜେନସେଟ୍ ରୁମ୍। ଇଏ ଆମର ମହାପ୍ରଭୁ ମନ୍ଦିର। ତାପରେ ଆଗକେ ରୋଡ ଅଛେ, ଦେଖି ପାରୁଥିବ। ଆଗକେ ରୋଡ ଅଛେ, ଗାଡ଼ି ମାନେ ଯାଉଛେ। ୟା କୋବି ଚାଷ ହେଇଛେ, କୋବି ଚାଷ କେତେ ଦିନ ପରେ ଏଟା ହେଇଯିବା, ଏ ଦେଖି ପାରୁଥିବ। ଆର୍ କେନ୍ତା ଅଛ ଭାଇମାନେ, ଭଲ୍ ଅଛ? ଆରୁ ଆଗକେ ଜାନୁଆରୀ 26 ହଉଛେ, ଜାନୁଆରୀ 26 ଲାଗି ଷ୍ଟାଟସ୍ ଆଉ ଫଟୋ ଏଡିଟିଂ ଭିଡ଼ିଓ ମାନେ, କିନାମ ଏଡିଟିଂ ଭିଡ଼ିଓ ମାନେ ଦରକାର ଅଛେ ବେଲେ ଆମର କମେଣ୍ଟରେ କମେଣ୍ଟ କର, ଆର୍ ସାଙ୍ଗମାନକେ ସେୟାର କର, ଆର୍ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥ। ଯେନ୍ତା ବି ନୂଆ ନୂଆ ଅପଡେଟ୍ ଭିଡ଼ିଓ ମାନେ ମୁଇଁ ଛାଡ଼ମି, ସବୁଠାନୁ ଫାଷ୍ଟ ତୁମମାନଙ୍କର ନିକେ ପହଞ୍ଚି ପାରବା। ଆରୁ ଆଗକେ ଜାନୁଆରୀ 26 ଅଛେ, ଜାନୁଆରୀ 26 ଲାଗି ନୂଆ ନୂଆ ଭିଡ଼ିଓ ଦରକାର ହେଲେ କମେଣ୍ଟ କର, କେନ୍ତା ଟାଇପ୍ର ଭିଡ଼ିଓ ଦରକାର ଆଉ କେନ୍ତା ଟାଇପ୍ର ଷ୍ଟାଟସ୍ ଆର୍ କେନ୍ତା ଟାଇପ୍ର DP ରଖବାର ଅଛେ ବେଲେ କମେଣ୍ଟ କର। ଆରୁ କମେଣ୍ଟରେ ତୁମର ମାନଙ୍କର ନାଁ ଦିଅ, ମୁଇଁ ଅଲରେଡ଼ି ତୁମର ଲାଗି ଭିଡ଼ିଓ ବନେଇ କରି ତୁମର ହ୍ୱାଟ୍ସଆପ୍ ନମ୍ବରରେ ମେସେଜ୍ କର। ମୋର ହ୍ୱାଟ୍ସଆପ୍ ନମ୍ବର ଅଲରେଡ଼ି ମୁଇଁ ଦେଇ ରଖିଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଡିସ୍କ୍ରିପସନ୍ରେ, ଯାଇକରି ସେ ନମ୍ବରରେ ସେଭ୍ କରିକରି ସେଠି ହ୍ୱାଟ୍ସଆପ୍ କର। ହ୍ୱାଟ୍ସଆପ୍ରେ କରିକରି ମତେ ମେସେଜ୍ କର ନା, ମୁଇଁ ଇଣ୍ଡିଆନ୍ ଫ୍ଲାଗ୍ର ଟାଇପ୍ର ତୁମର ନାଁ ଏଡିଟିଂ କରିକରି ତୁମର ନିକେ ପଠେଇ ପାରମି। ଆରୁ ଫେର୍ ମିଲମା ନେକ୍ସଟ ଭିଡ଼ିଓ ଥି। ଟିକେ ଟାଇମ୍ ହେଇଗଲା, ଆଜି ଭିଡ଼ିଓ ବନାବାର ଥିଲା, ଭିଡ଼ିଓ ବି ବନେଇ ନି ହେଲା, ସେଥିର୍ ଲାଗି I am really sorry. ଆର୍ ଫେର୍ ମିଲମା ଅଗଲା ଭିଡ଼ିଓ ଥି, ନେକ୍ସଟ ଭିଡ଼ିଓ ନୂଆ ଏଡିଟିଂ ଭିଡ଼ିଓ ଗୁଟେ ନେଇକରି ଆସୁଛେଁ ଅତି ଶୀଘ୍ର। ତବ ତକ୍ ବାଏ।